ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ତ ଆଜିର ଭିଡିଓଟା ମୁଇଁ ଷ୍ଟାର୍ଟ କରିଛେଁ ମୋର୍ ବର୍ଥଡେ ଠାନୁ। 21 ତାରିଖ 1 ମାସ 2024ରେ ମୋର୍ ବର୍ଥଡେ ଥିଲା। ତ ମୋର୍ ସାଙ୍ଗ କହିଲେ, "ଆସ ଇନେ ତୁମର୍ ବର୍ଥଡେ ମନାମା" ବୋଲିକରି। ତ ମୁଇଁ ରେଡି କରି ପଲେଇ ଯାଇଥିନି ମୋର୍ ସାଙ୍ଗର୍ ଗାଁ ଟିଟଲାଗଡ଼ ମୋର୍ ବର୍ଥଡେ ମନାବାର୍ ଲାଗି। ତ ମୋର୍ ସାଙ୍ଗ ଘରକେ ପହଞ୍ଚିଲା ପରେ ଫେର୍ ଆମେ ରେଡି ହେଇକରି ପଲେଇଥିନୁ ଗୁଟେ ରେଷ୍ଟୁରାଣ୍ଟକେ ମୋର୍ ବର୍ଥଡେ ମନାବାର୍ ଲାଗି। ତ ରେଷ୍ଟୁରାଣ୍ଟକେ ପହଞ୍ଚିଲା ପରେ ଆମେ କେକ୍ କୁକି କାଟି ଦେଇଥିନୁ, ଆର୍ ଇଆଡ଼େ ଖାଇବାଟା ଅର୍ଡର ଦେଇ ଦେଇଥିନୁ। ତ ଖାଇବାଟା ବି ଆସିଯାଇଥିଲା ଆମର୍ ବିରିୟାନୀ, ତ ମିଶିକରି ଖାଇ ପକାନୁ। ମୋର୍ ସାଙ୍ଗର ଗୁଟେ ସ୍ୱପ୍ନ ଅଛେ କି ମୋର୍ ସାଙ୍ଗ କେନ୍ତାରେ ଗୁଟେ ଜବ୍ ପାଏବେ, ଆଉ ଜବ୍ ପାଇଲା ପରେ ଆମେ ଦୁଇ ଲୋକ ପରେ ମିଶିକରି ବହୁତ ସାରା ବୁଲାବୁଲି କରମୁ, ବହୁତ ସାରା ମଜା ମସ୍ତି କରମୁ। ଏଇଟା ହଉଛେ ମୋର୍ ସାଙ୍ଗର ଗୁଟେ ସ୍ୱପ୍ନ। ତ ଭଗବାନକେ ମୁଇଁ ଏତ୍କି ପ୍ରାର୍ଥନା କରମି, ତାକର୍ ସେ ସ୍ୱପ୍ନଟା ବହୁତ ଜଲ୍ଦି ପୁରା ହେଇଯାଉ। ଆଉ ଭଗବାନ ପାଖେ ମୁଇଁ ଏତ୍କି ପ୍ରାର୍ଥନା କରିଛେଁ କି ଭଗବାନଙ୍କ ଆଶୀର୍ବାଦ ସବୁବେଲେ ମୋର୍ ସାଙ୍ଗ ଉପରେ ଥାଉ, ଆଉ ସବୁବେଲେ ମୋର୍ ସାଙ୍ଗ ଏନ୍ତା ହସୁଥାଉନ୍, ଆଉ ଆମର୍ ଉପରେ ଦୁଇ ଲୋକର୍ ଉପରେ ଭଗବାନଙ୍କ ଆଶୀର୍ବାଦ ଏନ୍ତା ହିଁ ଲାଗି ରହିଥାଉ, ଆଉ ଆମର୍ ଭଲ ପାଇବାର ଏନ୍ତା ହିଁ ଷ୍ଟ୍ରଙ୍ଗ ହେଇଥାଉ। ଆର୍ ମୋର୍ ସାଙ୍ଗର ହସ ହସ ମୁହଁ ଏନ୍ତା ମୁଇଁ ସବୁବେଲେ ଦେଖବାକେ ପାଏସିଁ। ସେ ମତେ କେତେ ଭଲ୍ ପାଏସନ୍ ସେଟା ତ ମୁଇଁ ନି ଜାନି, ବାକି ମୁଇଁ ନା ବହୁତ ସାରା ଭଲ୍ ପାଏସିଁ। ଆଉ ଆମର୍ ସମ୍ପର୍କ ଏନ୍ତା ହିଁ ଷ୍ଟ୍ରଙ୍ଗ ହେଇକରି ସବୁଦିନ ଥାଉ। ଦୁନିଆରେ ଭଲ୍ ସାଙ୍ଗ ଗୁଟେ ମିଲବାର୍ ନା ବହୁତ ମୁସ୍କିଲ୍, ବାକି ମତେ ଯେନ୍ଟା ବି ଭଗବାନ ଦେଇଛନ୍ ନା, ଦୁନିଆର ବେଷ୍ଟ ମଣିଷ ଦେଇଛନ୍। ଆଉ ସେ ମୋର୍ ସବୁ ଦୁଃଖ ସୁଖର ସାଥୀ ହେଇକରି ମୋର୍ ସାଙ୍ଗେ ଛିଡ଼ା ହେଇଛନ୍। ଆଉ ମୁଇଁ ଅଛେଁ, କାଁ ଚିନ୍ତା କରୁଛ ବୋଲି କହେସନ୍ ମତେ, ସେଟା ମୋର୍ ଲାଗି କାଫି। ସେ ମତେ କିଛି ଦଉନ୍ ନି ଦଉନ୍, ସେଟା ମତେ ଫରକ୍ ପଡ଼େନି, ବାକି ସେ ମୋର୍ ସାଙ୍ଗେ ଅଛନ୍, ସେଟା ମୋର୍ ଲାଗି କାଫି ଏଇ ସ୍ୱାର୍ଥପର ଦୁନିଆରେ। ତ ଏନ୍ତା ସାଙ୍ଗ ଗୁଟେ ସବକେ ମିଲବାର୍ କଥା, ଯେନ୍ଟା କି ମୋର୍ ବେଷ୍ଟ ସାଙ୍ଗ ଅଛନ୍ ମୋର୍ ସାଙ୍ଗେ। ତ ଆଜି ଛୋଟିଆ ବ୍ଲଗ୍ ଇନେ ଏଣ୍ଡ କରୁଛେଁ, ଫେର୍ ଦେଖାମା ନେକ୍ସଟ ବ୍ଲଗ୍ ଭିଡିଓରେ। Bye bye, take care, love you.